ଇଟା 5 ବଜା ଟାଇମ୍ ଏ ସାଙ୍ଗମାନେ, ମୁଇଁ ଟିକେ ଘର୍ ଝାଡୁ କରବାର୍ ଲାଗି ଇଟା ଯାଉଛେଁ। ଆଉ ସକାଲେ ତ ଝାଡୁ କରସିଁ, ବାକି ପୁରା ଅନ୍ଧାରେ ଜଲ୍ଦି କରି ଉଠି ଲାଗ୍ସି 4, 4:30 ବଜୁ। ତ ଇଟା ମୁଇଁ କାମ୍ ଧନ୍ଦା ସାରସିଁ ଆଉ ଝାଡୁ କରିଦେସିଁ। ବେଲବୁଡ଼ା ଭିତରେ ଘର୍ ଦୁଆର୍ ଝାଡୁ କରବାର୍ କଥା, ତ ସେଥିର୍ଲାଗି ଇଟା ମୁଇଁ ଘର୍ ଝାଡୁ କରୁଛେଁ। ଟାଇମ୍ ହେଲାନ 5 ନୁ ପାର୍ ହେଲାନ। ନମସ୍କାର, ଜୁହାର, ଜୟ ମା ସମଲେଇ। ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଆମେ ତ ବହୁତ ଭଲ୍ ଅଛୁଁ। ଖରା ତ ବହୁତ ହଉଛେ, ଆଉ ଇଟା ମାନେ ପାଏନ୍ ଟିକେ ଗଛେ ଦେମା। ଆଉ ପହେଲି ଆଉ ଗଲୁ ହେଲେ ଓ ବାବୁ ଆଉ ମୁଇଁ ଇଟା ପାଏନ୍ ଦେଲୁ। ଆଉ ଟିକେ ବସବାର୍ ଲାଗି ବି ଟିକେ ଭଲ୍ ଲାଗ୍ସି, ତ ପାଏନ୍ ଟିକେ ହେନେ ଦେଖିଲୁ, ଟିକେ ବସ୍ମୁ କହିକିରି। ଆଉ ବାବୁ ଏଛେନ୍ 6 ବଜଲା ଟ୍ୟୁସନ୍ ଯିବା। ଯା ପିନ୍ଧିବୁ ଆସେ ତ, ଏତ୍କି ଗରମ୍ ଲାଗୁଛେ, ସେ ଗାଧି ବି ପକାଲା ହେତେ ଏଛେନ୍। ଆଉ ଇଟା 5:30 ହେଲାନୁ, ବାକି ମୁଇଁ ରନ୍ଧାବଢ଼ା ସାରିଦେଲିନ। ବେଲବୁଡ଼ା ଟିକେ ବସ୍ଲେ ଭଲ୍ ଲାଗ୍ସି, ତ ସେଥିର୍ଲାଗି ମୁଇଁ ଆଜ୍ ରନ୍ଧାବଢ଼ା, ମାନେ ଏଥର ଖରା ଖୁବ୍ ହଉଛେ, ହେଥିର୍ଲାଗି ମୁଇଁ ରନ୍ଧାବଢ଼ା କରିଦେସି ଆଗରୁ। ଆଉ ଏଛେନ୍ ମାନେ 6 ବଜକେ ସବୁ ରେଡି। ତ ମୁଇଁ ବସ୍ସି ଟିକେ, ଆଉ ତାର୍ପରେ ରାତି ଖାଲି ଦାଏଲ୍ ଦୁଲା ପଘାରି କରି ଖାଏସୁଁ। ତ କାଣା କାଣା ଆଜ୍ ମାନେ କରିଛେଁ ଦେଖୁନ୍, ଭିଡିଓ ଥି ଲାଗି ରହୁନ୍ ସାଙ୍ଗମାନେ। ତ ଇଟା ଗଛ୍ ମାନକେ ଟିକେ ପାଏନ୍ ଦେମା ସାଙ୍ଗମାନେ, ସେଥିର୍ଲାଗି ପାଇପ୍ ଟିକେ ଟିକେ ଲଗଉଛେଁ। ଆ, ଲଗାମା ଦେମା। ତ ପହେଲା କରି ପାଇପ୍‌ର ପାଏନ୍‌ଟା ବହୁତ୍ ମାନେ ଗରମ୍ ତପୁଥିସି ନା, ତ ଗଛେ ଦେଲେ ଗଛ୍‌ଟା ଇଏ ହେଇଯିବା, ସେଥିର୍ଲାଗି ମୁଇଁ କହେଲି ଯେ ମାନେ ପହେଲା ତଲେ ଟିକେ ଦଉଁ ପାଏନ୍‌ଟା, ଭୁଇଁ ହେନ୍ତା ତ ପାଏନ୍ ତଲେ ଦେବାର୍ ଅଛେ ବସବାର୍ ଲାଗି। ତ ହେଟା ପାଏନ୍ ଦେଇ ସାରଲି, ଆଉ ପଛେ ଟିକେ ତାର୍ପରେ ଥଣ୍ଡା ପାଏନ୍ ବାହାରଲା ବେଲେ ଇଟା ଗଛ୍ ମାନକେ ପାଏନ୍ ଦେଉଛେଁ ଇଟା। ଆଉ ଆମର ମନ୍ଦାର ଫୁଲ୍ ଗଛ୍ ତ ଦେଖୁଛନ୍ ସାଙ୍ଗମାନେ, ବାକି ହେତି କେନ୍ତା ଯେ ମାନେ ଛୋଟ୍ ଛୋଟ୍ ପୋକ୍, ପୁରା ଧଲା ଧଲା ପୋକ୍ ମାନେ ବହୁତ୍ ହେଇଯାଉଛନ୍। ହେଟା ମୁଇଁ ଯୋଉ ପାଇପ୍ ଥିକେ ଜୋର୍ ସେ ପାଏନ୍‌ଟା ଦେଲି ବେଲେ ହେଟା ଝରି ଝରି କରି ପୋକ୍ ଗୁରାକ ପଡୁଛନ୍। ତ ପୁରା ପୋକ୍ ହେଇଗଲେ ସେ ଫୁଲ୍‌ଟା ବି ମାନେ ବଢ଼ି ନି ଜାନେ କି କିଛି ନି, ଆଉ ମାନେ ଛୋଟ୍ ଫୁଲ୍ ବି ନି ବଢ଼ି ଜାନେ, ଆଉ ପୁରା ପୋକ୍, ପୁରା ଧଲା ଧଲା ପୋକ୍ ହେଇଯାଇସନ୍ ବହୁତ୍। ତ ହେଥିର୍ଲାଗି ଜୋର୍ ସେ ଟିକେ ପାଏନ୍‌ଟା ଟିକେ ଫୁଲ୍ ଥିକେ ପକଉଛେଁ। ଆଉ ଇଟା ମାନେ ଅଶୋକ୍ ଗଛ୍ ମୁଇଁ ଜଗେଇଥିଲି। ତ ଇଟା ମାନେ ଖରା ଏତ୍କି ଦଉଛେ ଯେ ପାଏନ୍‌ର ଅଭାବ୍ ଲାଗି ମାନେ ବୋଧେ ଗଛ୍ ଗୁରାକ ପୁରା ଶୁଖି ଯାଉଥିଲା। ଆଉ ଛୋଟ୍ ଛୋଟ୍ ମାନେ ବହୁତ୍ ବଡ଼୍ ବଡ଼୍ ଗୁଭା ଗୁଭା ହେଇକରି ଫୁଲ୍‌ଟା ଫୁଟ୍ସି। ବାକି ଏଛେନ୍ ପାଏନ୍ ସବୁଦିନ୍ ପଡୁଛେ ବେଲେ ପୁରା ସବୁଆଡ଼େ ମାନେ କଢ଼ ହେଇକରି ପାଖୁଡ଼ା ହଉଛେ, ନାଇଁ ତ ନି ହଉଥିଲା। ତ ବହୁତ୍ ସୁନ୍ଦର୍ ପୁରା ଲାଲ୍ ହେଇକରି ଫୁଟ୍ସି, ବହୁତ୍ ସୁନ୍ଦର୍ ଦେଖାଯିସି। ଗରମ୍ ତ ବହୁତ୍ ହଉଛେ ସାଙ୍ଗମାନେ, ଆମକେ ପୁରା ହେଥିର୍ଲାଗି ଗଛ୍ ଟିକେ ପାଏନ୍ ନି ଦେଲେ ନି ଚଲେ, ସବୁଦିନ୍ ଟିକେ ଗଛ୍ ପାଏନ୍ ଦେସୁଁ। ଆଉ ଇଟା ମୋର୍ ବେଟା ବି ଧୁଇ ହେଇଯାଉଛେ ଏନେ। ଇଟା ବାଲ୍ଟିଟା ଆନିକରି ରଖ୍ସୁଁ, ହେତ୍କି ଦୂର୍ ଯାକର୍ ପାଇପ୍‌ଟା ନି ଯାଏ। ତ ହେତ୍କି ଦୂର୍ ଯାକର୍ ପୁରା ସେ ଗଛ୍ ଗୁରାକେ ଦେବାର୍ ଲାଗି ହେଟା ମୁଇଁ ପାଏନ୍ ଛୁଇଁଛେଁ, ଏଟା ବାଲ୍ଟିଥି ଛୁଇଁନି। ଆଉ ବାବୁ ଏଛେନ୍, ହାତ ଦେ ବେଟା, ହାତ ଦେ। ବାବୁ ଏଛେନ୍ ଯିବା, 6 ବଜେ ଟ୍ୟୁସନ୍ ଯିବା। ଆଉ ସେ ଚକେଲ୍ ପିଠା ଖାଏଲା, ଚକେଲ୍ ପିଠା ଖାଇକରି ସେ ଟ୍ୟୁସନ୍ ଯିବା ଏଛେନ୍। ଆଉ ଗରମ୍ ତ ବହୁତ୍ ହଉଛେ। ଛୁଆମାନଙ୍କର୍ ତ ଛୁଟି ହେଇଗଲା 5 ଦିନ୍, ବାକି ମାନେ ସ୍କୁଲ୍ ତ ଟିଚର୍ ମାନକେ ଯାଇକେ ଲାଗୁଛେ। ଆଉ ଛୁଆମାନେ ମଜା, ମାନେ ତାଙ୍କେ ଟିକେ ସୁବିଧା ହେଲା ସ୍କୁଲ୍ ନାଇଁ ଯିବାର୍ ଏଛେନ୍। ଗରମ୍ ବହୁ, ମାନେ ଏତେ ଜୋର୍ ଖରା ଆଉ ଗରମ୍ ହଉଛେ ତ ନାଇଁ କହୁନ୍। ଆଉ ତ ଇଟା ବାବୁ ଆଉ ମୁଇଁ ପାଏନ୍ ଦଉଥିନୁ ବେଲେ ତାର୍ ବାପା ଫେର୍ ଆସ୍ଲେ, ଏଟା ଗାଡ଼ି ଥି ଆସ୍ଲେ ଆଉ ଇରାଥି ମାନେ ଭୁଇଁଟା ତପୁଥିସି ନା, ତ ଭୁଇଁଥି ବି ପାଏନ୍ ଟିକେ ଦେଲେ ଭଲ୍ ଲାଗ୍ବା ବସିକା ଯେ କହିକରି କହେଲେ। ହେଟା ବାଲ୍ଟିଟା ତ ନି ପହଞ୍ଚେ, ସେ ମାନେ ପାଇପ୍‌ଟା ଛୋଟ୍ ଅଛେ, ସେ ଆଡ଼ୁ ଏତେ ସେ ବାହାର୍ ଆଡ଼ୁ ଆନ୍ଲା ବେଲ୍କେ ତ ପାଏନ୍‌ଟା ଛିନି କରି ଦେଇକେ ଲାଗ୍ବା, ତ ବାଲ୍ଟିଥି ଛିନି କରି ଆମେ ମାନେ ଭୁଇଁଥି ଟିକେ ରିଖି ଦେସୁଁ, ହେଲେ ଭୁଇଁଟା ବି ଥଣ୍ଡା ହେସି ଆଉ ଇଆଡ଼ର୍ ଗଛ୍ ଆଡ଼କେ ବି ସେ ପାଏନ୍‌ଟା ବି ଯିସି। ତ ଟିକେ ବେଲବୁଡ଼ା ବସ୍ଲା ବେଲ୍କେ ଭଲ୍ ଲାଗ୍ସି। ତ ମୋର୍ ବେଟାକେ ତ ଆଜ୍ ଭିଜ୍ବାର୍ ଲାଗି ବହୁତ୍ ବଢ଼ିଆ ଲାଗୁଛେ। ଆଉ ସେ ମା ଭିଜ୍ବି ଭିଜ୍ବି ବୋଲୁଛେ, ମତେ ଟିକେ ଗଧାଅ ଗଧାଅ ବୋଲୁଛେ। ବେଲେ ଏଛେନ୍ ନି ଗାଧବୁ ବେଟା, ଦେହେଁ କାନ୍ ନସ୍ବା, ଝୋ ଝୁଆ ପିଟି ଦେବା ବୋଲୁଛେଁ। ହେଲେ ବି ସେ ନି ମାନବାର୍। ମା, ମୋର୍ ସାର୍ଟ ଭିଜି ଗଲାନ, ତ ମତେ ଦିଅ, ମୁଇଁ ଗାଧବି ବୋଲୁଛେ। ଆଉ ହେଟା ପେଟେ ଟିକେ ରିକି ହେବି, ରିକି ହେବି ବୋଲୁଛେ, ହେଲେ ମନା କରୁଛେଁ, ନି ରିକି ହ, ନି ରିକି ହ କହୁଛେଁ। ହେଲେ ବି ପାଏନ୍‌କେ ଦେଖିଲେ ଆଉ ଖରା ଦିନେ ଛୁଆମାନଙ୍କର୍ ମନ୍ ମାନବା, ତ ସେ ଗାଧି ପକାଲା। ଆଉ ଗାଧି ବୁଡ଼ି କରି ତାକେ ଭଲ୍ ଲାଗଲା, ଟିକେ ଥଣ୍ଡା ଲାଗ୍ବା ବେଲେ ମୁହୁଁ କାନ୍ ଧୁଇକରି ସେ ଯିବା, ଟ୍ୟୁସନ୍ ଯିବା, ଟ୍ୟୁସନ୍ ଯିବା ଟାଇମ୍ ହେଇଗଲାନ। मम्मी कहर से। मैं नहा चुका हूँ पूरे तरीके से। मम्मी के कहर से नहा लिया। नहा लिया बेटे, बेटे। ତ ଇଟା ଖଟ୍‌କେ ଟିକେ ମୁଇଁ ବହରାସିଁ ବାହାରେ, ପୁରା 9 ବଜାକର୍ ବାହାରେ ବସସୁଁ, ତାର୍ ପରେ ଘରକେ ଢୁକଲେ ଖାଇ ପିଇ କରି ସେନୁ ଶୁଇସୁଁ। ଏଛେନ୍ ଡିନର୍ ଲାଗି ମୁଇଁ ରେଡ଼ି କରି ପକାଲିନ। ଏଟା ଦାଏଲ୍ ରାନ୍ଧିଛେଁ, ମାନେ ଦାଏଲ୍ ରାନ୍ଧିଛେଁ ବାକି ନି ପଘାରି, ପଛେ ପଘାରିବି ଖାଇଲା ବେଲକେ। ଏଇଟା ଗୁଆଁର୍ ଶିମ୍ବ ଟିକେ ଭାଜିଛେଁ। ଆଉ ଏଥି ଅଛି ବାଇଗନ୍ ଭଜା, ବାଇଗନ୍ ଭାଜିଛେଁ। ଆଉ ଏଥି ଆଲୁ, ମୋର୍ ବେଟାର ଆଲୁ ନି ହେଲେ ଆଲୁ ନି ଚଲେ, ତାର୍ ଲାଗି ଖାଲି ଟିକେ ଆଲୁ ଭାଜି ଦେଇଛେଁ, ସେ ଆଲୁ ଖାଏବା। ଆଉ ଏଥି ଗରମ ଭାତ୍ ଅଛେ, ଭାତ୍ ଭୁତି ସବୁ ରାନ୍ଧି ସାରି ଦେଲିନ, ଖାଲି ଦାଏଲ୍‌କେ ପଘାରିଲେ ରାତି ଖାଏମା। ତ ଆମର୍ ଡିନର୍ ରେଡ଼ି ହେଇଗଲାନ, ଆଉ ଏଛେନ୍ କିଛି କାମ୍ ନିନ। ଟାଇମ୍ ହେଲାନ ବେଟା, 6 ବଜିଲା, ଚଲ୍ ବାବୁ, ପ୍ୟାକ୍ କର ଜଲ୍ଦି। ମୋର୍ ବେଟା ଫେର୍ ଥରେ ଗାଧି ପକାଲା ଗରମ ଲାଗି, ଆଉ ଏଛେନ୍ ଟିଉସନ୍ ଯିବାର୍ ଲାଗି ରେଡ଼ି ହେଇଯାଉଛେ ନା ବେଟା? ଚଲ୍ ଚଲ୍, ବେଗ୍ ପ୍ୟାକ୍ କର ଜଲ୍ଦି। ବେଗ୍ ଧରିକରି ମୋର୍ ବେଟା ଯାଉଛେ ଟିଉସନ୍। ଏଛେନ୍ ଆଉ କିଛି କାମ୍ ନି ନା, ଖାଲି ବସବାର୍ ଅଛେ। ମାନେ ଚକେଲ୍ ତ ବନେଇଦେଲି ଖାଏଲେ, କହେଲି ଆପଣମାନକେ, ଚକେଲ୍ ବନେଇଦେଲି ଖାଏଲେ, ଆଉ ଖାଲି ରାତି ଖାଲି କରବାର୍ ଅଛେ, ଖାଲି ଦାଏଲ୍ ପଘାରିଲେ ଖାଏଲୁ। ଆଉ ଏଛେନ୍ ଆଉ କିଛି କାମ୍ ନି, ଟିକେ ଖାଲି ବାହାରେ ବସ୍ମା। ତ ଆଜିର୍ ଭିଡ଼ିଓ ଏତ୍କିରେ ସାଙ୍ଗମାନେ, ଫେର୍ ନୂଆ ବ୍ଲଗ୍‌ରେ ଦେଖା ହେମା। ଆଉ ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ଚ୍ୟାନେଲ୍ ଥି ନୂଆ ଆସିଲେ ସବସ୍କ୍ରାଇବ୍ କରିଦେବେ।